Hello guys, welcome to my new vlog, new vlog. ତ ଗାଇସ୍, ତ ଆଜି ବୋଇଲେ ଆଜିର କଥା କାଣା କି ଗାଇସ୍, ତ ଦେଖିପାରୁଥିବ ଆଜି ଆମର ଆଡ଼େ କେନ୍ତା ବାଦଲ ପାଗ କରିଛେ, ଟିକେ ଟିକେ ଏଇଟା ବାଦଲ ପାଗ କରିଛେ। ଦେଖିପାରୁଥିବ ଆଜି ଆମର ଆଡ଼େ ଏଇଟା ପାଏନ୍ ବର୍ଷିଛେ। ଦେଖଲ ଗାଇସ୍, ଆଜି ଆମର ଆଡ଼େ କେନ୍ତା ପାଏନ୍ ବର୍ଷିଛେ। ଦେଖ ଏଇଟା, ଆଜି କଥା କାଣା କି ଦେଖ, ହଁ, ଦେଖ, କଥା କାଣା କି ଦେଖ, ଯେ ଇ ନାଇଁ ଚଡ଼କର ଆର୍ ବିଜଲିର ଆର୍ ଇ ବାଦଲର ନମ୍ବରଟା ଯେ ଯେ ରଖିଛ, ବେଗେ ବେଗେ କମେଣ୍ଟ କର ତ, ଏବେ କର ତ। କାଁ ବୋଇଲେ କି ଦେଖ, ଏମାନେ ବେଶୀ ପାଏନ୍ ବର୍ଷି ଦଉଛନ୍ ନାଇଁ କେଁ। ଦେଖ ତ, ପୁରା ଏନ୍ତା ପୁରା କାଦ୍ ଫାଦ୍ ହେଇଯାଉଛେ ପୁରା ରାସ୍ତା ପୁରା। ଆମର ରାସ୍ତା ଯେନ୍ ଜାନା, ବେଶୀ ବର୍ଷଲେ ବି ଭଲ୍ ନାଇଁ, କମ୍ ବର୍ଷଲେ ବି ଭଲ୍ ନାଇଁ, ଠିକ୍ ମିଡିୟମରେ ବର୍ଷା ଠିକ୍। ତ ଜଲ୍ଦି ଜଲ୍ଦି କମେଣ୍ଟ କର ଗାଇସ୍, କାର କାର୍ ନେ ଅଛେ ଯେ ନମ୍ବର ବାଦଲ ବିଜଲି ଆର୍ ଚଡ଼କର କାର କାର୍ ନେ ଅଛେ ନମ୍ବର ବିଜଲି। ତ ଜଲ୍ଦି କମେଣ୍ଟ କର। तू समझा? हाँ।